ଜୁହାର, ଜୟ ମା ସମଲେଇ। ଆପଣମାନଙ୍କୁ ମୋର୍ ଚ୍ୟାନେଲରେ ବହୁତ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ବି ବହୁତ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ଆଉ ଦଶହରା ଦିନ ଆମେ କେନ୍କେ କେନ୍କେ ଗଲୁଁ ବୁଲି ଆଉ କାଣା କାଣା କଲୁଁ ଯେ ଚାଲୁନ୍ ଦେଖମା। ପହେଲା ତ ଆମର୍ ଗୁଲାବୁକେ ମୁଇଁ ମେହେନ୍ଦି ଲଗେଇ ଦଉଛେଁ। ଇଟା ସପ୍ତମୀ ଦିନ ରାତିକା। ତ ଦେଖୁନ୍ କେନ୍ତା ଲାଗଲା ଯେ ମତେ କହେବେ କମେଣ୍ଟ କରିକିନା। କେନ୍ତା ଲାଗଲା ଯେ କମେଣ୍ଟ କରିକିନା ବତାବେ। ତାର୍ ପରେ ଅଷ୍ଟମୀ ଦିନ ଆମେ ବୁଲି ବାହାରସୁଁ ଦଶହରା ଦେଖି। ଇଟା ପହେଲା ଆମେ ଇଟା ଆଇଛୁଁ ଫାଟକର ପଣ୍ଡାଲ ଦେଖି ଆମର୍ ଘର୍ ପାଖର୍, ଆଉ ଯେନ୍ଟା କି ପୁରା ସେଫ୍ଟିରେ କରିଛନ୍ କୋରୋନା ଲାଗି। ତଲେ ଗୋଲ୍ ଗୋଲ୍ ଚିହ୍ନା ଦେଇଛନ୍, ସୋସିଆଲ ଡିଷ୍ଟାନ୍ସ ମେଣ୍ଟେନ୍ କରବାର୍ ଲାଗି। ଆଉ ଇଟା ସାନିଟାଇଜର ବି ରଖିଛନ୍। ଆଉ ପୁରା ମୂର୍ତ୍ତିକେ ହ୍ୱାଇଟ୍ ଜରିରେ ଢାପି ଦେଇଛନ୍। ଦୂରେ ଦୂରେ ସମସ୍ତେ ଦର୍ଶନ କରସୁଁ। ଦେଖୁନ୍, ଦିଆ ଜଲେଇକିନା ତାପରେ ଭୋଗ ବି ଦେସନ୍। ତାରପରେ ଇଟା ଆମେ ରିଟର୍ନ ହଉଛୁଁ ପଣ୍ଡାଲ ଦେଖି ସାରଲା ପରେ ଦୁସରା ପଣ୍ଡାଲ ଦେଖି ଯିବାର୍ ଲାଗି। ଦେଖୁନ୍। ତାରପରେ ଗୁଲାବୁ ଲାଗି ଗୁଟେ ଖେଲନା ଘିନିଦେଲୁ, କାଏଁ କି ଛୁଆମାନେ ଦେଖଲେ ତ ଜିଦ୍ଦି କରସନ୍ ହିଁ କରସନ୍, ବେଲେ ତାର୍ ଲାଗି ଘିନି ଦେବାର୍କେ ପଡ଼ଲା ଫେର୍। ତାପରେ ଇଟା ଅଇଁଠାପାଲି ଆମେ ଗଲୁ। ଯେନ୍ମାନେ ଭାଇଜୁତିଆ କରୁଥିଲେ ତାଙ୍କୁ ଖାଲି ଭିତରକେ ଏଲାଉ ଥିଲା, ବାକି ଯେନ୍ମାନେ ଦେଖି ଆସୁଥିଲେ ତାଙ୍କୁ ଭିତରକେ ଯାଇ ନାଇଁ ଦଉଥିଲେ, ବେଲେ ଆମେ ଯାଇ ନାଇଁ, ବାହାରୁ ଖାଲି ଦର୍ଶନ କଲୁ। ଇଟା ଦଲେପଡ଼ା ଏ। ଇଥର ତ ସବୁଆଡ଼େ ଭିଡ଼୍ କମ୍, ଲାଇଟ୍ ଫାଇଟ୍ର ବି ହେତେ ନାଇଁ କରି ରାସ୍ତାରେ, ଯେତ୍କି ବି ହେଇଛେ ବହୁତ ବଢ଼ିଆ ହେଇଛେ। ଲାଷ୍ଟ ଇୟର୍ ତ ଏତ୍କି ବି ନାଇଁ ହେଇଥାଇ। ଆଉ ଇନୁକା ମୁଇଁ ମା'ଙ୍କର ମୂର୍ତ୍ତି ଦେଖାବାର୍ କୋସିସ୍ କଲି ଯେ ନାଇଁ ହେଇପାରଲା, କାଏଁ ଯେ କି ଭାଇଜୁତିଆ ଲାଗି ହେନୁକା ଭିଡ଼୍ ଥିଲେ। ଆଉ ତାର୍ ପରେ ଆମେ ଇଟା ମୋମୋସ୍ ଖାଇ ଯାଏସୁଁ, ଦେଖୁଁ। ତାପରେ ଖାଇ ଖୁଆ ସାରଲା ପରେ, ଗୋଲ୍ ବଜାରର ଦୁର୍ଗା ମନ୍ଦିର୍ ଠାନେ ଖିରି ବାଣ୍ଟୁଥିଲେ, ବେଲେ ହେନ୍କେ ଯାଇକିନା ଆମେ ଗୁଟେ ଗୁଟେ କପ୍ ଆନିକିନା ଖାଇଲୁ। ତାରପରେ ଇଟା ସାକ୍ଷୀପଡ଼ା ଯାଇଥିଲୁ। ଦେଖୁନ୍, ଇଟା ଭିତରକେ ଏଲାଉ କରିଥିଲେ ଯେ ଗୁଟେ ପରେ ଗୁଟେ ଏଲାଉ କରିଥିଲେ। ତାପରେ ଆମେ କାଲିବାଡ଼ି ଆଏସୁଁ। ଇନର୍ ଖାସ୍ କଥା ଇଟା ଯେ ଦୁର୍ଗା ମା'ଙ୍କର ଫେସ୍ଟା, କୋଲକାତାରେ ଯେନ୍ତା ବନାସନ୍ ତାଙ୍କର୍ ଫେସ୍, ପୁରା ହେନ୍ତା ଏକ୍ଜାକ୍ଟଲି ବଙ୍ଗାଲି ଷ୍ଟାଇଲ୍ ହିଁ ବନାସନ୍, ବେଲେ ଦେଖବାର୍କେ ବହୁତ ବଢ଼ିଆ ଲାଗ୍ସି। ଆଉ ଇନୁକା ପ୍ରାୟ ବଙ୍ଗାଲି ମାନେ ଇନକେ ଆଏସନ୍, ଇନକେ ଦର୍ଶନ କରି, ଇନୁ ତାକର୍ ସିନ୍ଦୁର ଖେଲା ବି କରସନ୍। ଦେଖୁନ୍, ଇନୁ ଶିବ ମନ୍ଦିରନୁ ନେଇକିନା ଶନି ମହାପୁରୁ, ନବଗ୍ରହ ମୂର୍ତ୍ତି ବି ଉପସ୍ଥିତ ଅଛନ୍, ଦେଖି ପାରୁଥିବେ। ଫେର୍ ରିଟର୍ନ ହେଲା ବେଲେ ଫେର୍ ଗୁଟେ ଡିମାଣ୍ଡ କରସି ଆମର୍ ଗୁଲାବ, ପୁତଲି ଘିନି ଦିଅ ବୋଲିକିନା, ଫେର୍ ତାର୍ ଲାଗି ପୁତଲି ଘିନା ଯାଏସି। ତାର୍ ପରେ ଆମେ ଆଉ ଗୁଟେ ପେଣ୍ଡାଲ ଦେଖି ଯାଏସୁଁ, ଦେଖୁନ୍। ତାର୍ ପରେ ଆମେ ଇଟା ଡୋମିନୋସ୍ ପହଞ୍ଚି ଗଲୁନ। ମୁଇଁ ମୋର୍ ସୁଟିଂଟା ଟିକେ ଗୁଲାବୋ କି ମୋର୍ ମା ହେତ୍କି ଜାନନ୍ ନାଇଁ ବେଲେ ମୁଇଁ ନିଜେ ଯେତ୍କି ପାରସି ହେତ୍କି ଆସ୍ବାର୍କେ କୋସିସ୍ କରସି। ଦେଖୁନ୍। ଇଟା ଖାଇ ଖୁଆ କିନା ଯେତ୍କି ଦେଖବାର୍ କଥା ଦେଖିକିନା ଇଟା ଘରକେ ରିଟର୍ନ ହେଇଯାଉଛୁଁ। ତାରପରେ ଇଟା ତାର୍ ଆର ଦିନ, ଆମର୍ ଘରର ଛାତ୍ ପଡ଼୍ସି ବେଲେ ଇଟା ଆମେ ପୁରୀ ଆଉ ପନିର୍ ତରକାରୀ କରିକିନା ବନଉଛୁଁ ସବକର୍ ଲାଗି, ଯେନ୍ମାନେ ଘର୍ କାମ୍ ବି କରସନ୍, କୁଲି ମିସ୍ତ୍ରୀ ସେମାନଙ୍କର୍ ଲାଗି ବି। ତ ଇଟା ସେଥିର୍ ତୟାରୀ ଚାଲିଛେ, ଦେଖୁନ୍। ଆଉ ଆଜିର ଭିଡିଓ ଏତ୍କି ହିଁ ଥିଲା, ଫେର୍ ନେକ୍ସଟ ଭିଡିଓରେ ଦେଖା ହେମା। କେନ୍ତା ଲାଗଲା ଯେ, କହେବେ କମେଣ୍ଟ କରିକିନା। ଆଉ ତିନିଟା ଜିନିଷ୍ କରବାର୍ ନାଇଁ ଭୁଲବେ, ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍। ଆଉ ଯେନ୍ମାନେ ନାଇଁ କରି, କରିଦଉନ୍ like and subscribe. Thank you. Press the bell icon on the YouTube app and never miss another update.